ନମସ୍କାର, ଆଉ ଗୁଟେ ବ୍ଲଗ୍‌କେ ମୁଇଁ ୱେଲକମ୍ କରୁଛେଁ। ଯେନ୍ତା କି ଜାନିଛନ୍, ମୁଇଁ ଆମର୍ ଘରକେ ଯେତେବେଲେ ଯିସିଁ ଛୁଟିରେ ବହୁତ ହିଁ ଏକ୍ସାଇଟେଡ୍ ଥିସି, କାଏଁ ଯେ ବେଲେ ମତେ ଭିଡ଼ିଓ ବନାବାର୍ ଲାଗି କଣ୍ଟେଣ୍ଟ ମିଲିସି, ବ୍ଲଗ୍ ବନାବାର୍ ଲାଗି। ତ ଇଟା ମୋର୍ ବହେନ୍ ଲାଉ ପିଠା ବନଉଥିଲା, ତ ମତେ ମିଲିଗଲା କଣ୍ଟେଣ୍ଟ କି ଆଜି ମୁଇଁ କାଣା ଭିଡ଼ିଓରେ ଦେଖାବି। ଲାଉ ପିଠା ସଭେ ଜାନିଥିବେ, ଚାଉଲ୍, ଲାଉ ଆଉ ଗୁଡ଼୍ ଦେଇକରି କରି। ତ ଯେହେତୁ ଚିନି କମ୍ କରିଦେଇଛୁଁ, ସେଥିର୍ଲାଗି ଗୁଡ଼୍ ହିଁ ଆମେ କହୁଛୁଁ। ଆଉ ଇଟା ମୋର୍ ବହେନ୍ ଷ୍ଟାର୍ଟ କରୁଥିଲା ଗୁଟେ, କେଭେ ନି ବନେଇ, କିନ୍ତୁ ଲିଆବଡ଼ି ବନାବାର୍ ଲାଗି ସେ ଭାବଲା। ସେ ନିଜେ ନିଜେ ସବୁ ଏନ୍ତା କରୁଥିସି ନ ଏକ୍ସପେରିମେଣ୍ଟ ମାନେ, ତାହାକେ ଯେନ୍ଟା ମନ୍ ଲାଗ୍ଲା ସେଟା ସେ ଯେନ୍ତା ହେଲେ ବି କର୍ବା। ତ ତାର୍ ଆଇଡ଼ିଆରେ ସେ ବନଉଛେ, ଭଲ୍ ହଉଛେ, ଖରାପ୍ ହଉଛେ, ନିଜେ ଖାଇ ସାର୍ବା, ତାର୍ ପରେ ଯାଇକରି ଜନା ପଡ଼ବା। ଘଣ୍ଟେ 2 ଘଣ୍ଟା ଭିତରେ ହିଁ ସବୁ ପ୍ରିପେୟାର କରିକିରି ବନେଇ ପକାଲା, ତ ତାର୍‌କେ କେତେ ମନ୍ ଲାଗ୍ଲା ଯେ। ହଁ, ଆମକୁ କାଣା ଅଛେ, ଯଦି ଭଲ୍ ଲାଗ୍ଲା ବେଲେ ଖାଏମା, ନି ଭଲ୍ ଲାଗ୍ଲା ବେଲେ ସେ ଖାଏବା। ଖରା ବି ବଢ଼ିଆ ହଉଥିଲା, ତ ସେଥିର୍ଲାଗି ବଡ଼ିର ପାଗ୍ ବଢ଼ିଆ ହେଇଛେ ଏଇଟା। ଆପଣଙ୍କର୍ ମାନଙ୍କର୍ ଘର୍ ମାନକେ ବି ବନଉଥିବେ। ତାର୍‌ପରେ ମୁଢ଼ି ପାଗଟେ ହେଲା ଏଇଟା, ଆଲୁ ଚପ୍, ମୁଢ଼ି ମିକ୍ସଚର୍‌ଟେ। ତାର୍‌ପରେ ମୋର୍ ବହେନ୍ ଆଉ ମୋର୍ ଝିଅ ଗଲେ ଏଇଟା କର୍ଲା ଶାଗ୍ ତୁଲବାର୍ ଲାଗି। ଖରା ଲାଗି ତ ଏବେ ଶାଗ୍ ନି ହେବାର୍, ହେଲେ ବି କେନୁ ଦେଖିଥିଲେ ସେ କି ଭଲ୍ ଶାଗ୍ ହେଇଛେ ବୋଲିକରି, ତ କର୍ଲା ଶାଗ୍ ତୁଲି ଆନ୍‌ଲେ। ତାର୍‌ପରେ ଏଇଟା ହଉଛେ ବାରିର କଦଳୀ। ପବନ୍ ହେଲା ଯେ କଦେଲ୍ ଗଛ୍ ପଡ଼ିଗଲା, ତ ସେଥିର୍ଲାଗି କଦେଲ୍ ଆନି ପକାଲେ ଘରକେ। ଆଉ ମୁଇଁ ବନଉଥିଲି ଆଲୁ ଭଜା।